ହାଏ, ହ୍ୟାଲୋ, ସମସ୍ତେ କେନ୍ତା ଅଛ? ସମସ୍ତଙ୍କେ ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଦେଖ, ଆମେ ଗୁଟେ ଜାଗାକେ ବାହାରିଥିଲୁ, ଇଟା ଯାଉଛୁଁ। ସେ ଜାଗା ପହଞ୍ଚିବାର ଆଗରୁ ଗୁଟେ ଟିଫିନ୍ ସେଣ୍ଟରଟେ ନୂଆ କରି ଖୁଲା ହେଇଛେ, ସେନେ ଦେଖି ପକାଲୁ ସାଙ୍ଗମାନେ, ଆର୍ ସେନେ ଅଟକି ପଡ଼ିଛୁଁ। ଇଟା ଇନ ନାସ୍ତା କରିଦେମୁ ଆର୍ ଯିମୁ ବୋଲି ଭାବିଛୁଁ। ଇଟା ଆମର୍ ବୋଲେରୋ ଦେଖ। ଏନର୍ ବଜାର ଟିକେ ବି କରି ପକାମୁ, ଆଉ କେତେ ପାତଲ୍ ଘଣ୍ଟା, ବାଇଗନ୍ ଇ ସବୁ ପଚାରି କରି ଆଗକେ ବଢ଼ମୁ। ଦେଖିପାରୁଛ, ଆମେ ସେନ ସାରି ଦେଇକରି ଆମେ ଆଗକେ ବଢ଼ି ଯାଇଛୁଁ। ଏଟା କେନ୍ ଜାଗା ଯେ ତମେ ମାନେ ଜାନୁଥିବ ବି, ଅଧାଗରା ତ ଫୁଲ୍ ଭାବେ ଜାନୁଥିବ। ଦେଖ, ଆର୍ ସେ ଜାଗାକେ ଆମେ ଇଟା ପହଞ୍ଚି ଯାଇଛୁଁ ସାଙ୍ଗମାନେ। ଦେଖ, ଏଟା କେନ୍ ଜାଗା ଯେ ତମେ ମାନେ ଏଛେନ୍ ଆଉ ଟିକେ ହେଲେ ଦେଖି ପକାବ ନିଜର୍ ଆଖି, ଆଉ ଶୁନି ପକାବ ବି। ଦେଖ, ଜାଗାକେ ଆମେ ପହଞ୍ଚି ଯାଇଛୁଁ ପୁରା। ଆଉ ସେ ଜାଗାର ନାଁ ହେଲା ଆମର୍ ନରସିଂହନାଥ। ତ ସାଙ୍ଗମାନେ, ତମେ ମାନେ ଆସିଥିବ, ଆଉ ଏତକା କିଛି କାଣା କହେବି, ଟିକେ ଟିକେ ଫେର୍ ବି ଇ 2025ର ଭିୟୁଟା କେନ୍ତା ଅଛେ ଯେ ତମେ ଦେଖି ପକ, ଆଉ ଭିଡ଼ିଓରେ ଏନ୍ଜୟ ନେଇଯାଅ। ଦେଖିପାରୁଛ, ମହାଭାରତର ଏନ୍ତା କିଛି ଦୃଶ୍ୟ ଅଛେ, ବନେଇଛନ୍, ଏନ୍ତା କିଛି ଅଛେ। ଦେଖ, ଏଇଟା ତ ମୁଇଁ ବୁଲି ବୁଲି ଦେଖଉଛେଁ ଟିକେ ଟିକେ ଝଲକ୍। ଏନ୍ତା କିଛି ଅଛେ, ହସି ପକଉଛେଁ ଭିତରେ ଭିତରେ। କାଏଁ ବେଲେ ମୋର୍ ଇନିକେ ଆସବାର୍ ମୋର୍ ଫାର୍ଷ୍ଟ ଟାଇମ୍ ଏ, ତ ସାଙ୍ଗମାନେ, ଟିକେ ଖୁସ୍ ଲାଗୁଛେ। ଆଉ ଗେଟ୍ ନିକେ ଯାଉଛେଁ, କାଣା ଅଛି ଦେଖମା। ତ ସାଙ୍ଗମାନେ, ଗେଟ୍ ନେ ଢୁକେ ନି ଦେଲେ, ଚପଲ ଜୁତା ମନା ଏ, ତ ସାଇଡ୍ ଆଡୁ ଇଟା ଯାଉଛେଁ ତରେ ତରେ। ଇଟା ଗୁଟେ ଗାଈଟେ ଅଛେ, ଇଟା ଗୁଟେ କାଏଁ କୁଣ୍ଡ ଏ, ଦେଖ, ଦେଖିଥିବ, ଜାନିଥିବ ବି। ତ ସାଙ୍ଗମାନେ, ମନ୍ଦିରର ପଛ୍ ଆଡ଼ଟା ଏନ୍ତା କିଛି ଅଛେ। ଇଟା ମୂଷାର ଲଦ୍ ଦେଖ, ମୂଷାର ଲଦ୍ ବି ଅଛେ ଇନ। ମନ୍ଦିରର ପଛ୍ ଦି କରି ମୁଇଁ ଯାଉଛେଁ ଇଟା, କାଏଁ ବେଲେ ସାମ୍ନା ଆଡୁ ଜୁତା ଚପଲ ଢୁକାବାର୍କେ ବହୁତ ମନା କଲେ ସିକ୍ୟୁରିଟି ମାନେ। ତ ସାଙ୍ଗମାନେ, ଦେଖିପାରୁଛ, ଇଟା ବଢ଼େ ପଥରଟେ, ଇ ପଥର ନେ ବି କଲାକାର ମାନେ ଚିତ୍ରେଇଛନ୍ ଛେଞ୍ଚି ଛେଞ୍ଚି କରିକିନା। ତ ବହୁତ କଷ୍ଟଲି ଲାଗିଥିବା, ଫିର୍ ବି ବନେଇଛନ୍ ଦେଖ। ଫେର୍ ପାହାଡ଼ ଉପରେ ଆଉ ଗୁଟେ କାଏନ୍ ମନ୍ଦିର ଅଛେ, ଯେଟା ଦେଖିପାରୁଛେ, ଚଢୁଛେଁ ମୁଇଁ। ଦେଖମା ସେନୁ ବି କେନ୍ତା ଦିଶୁଛେ ଭିୟୁଟା ଯେ। ଏଟା ଉପର ଆଡ଼େ ଚଢି ଗଲିନ, ଦେଖିପାରୁଛ ସାଙ୍ଗମାନେ। ତଲ୍ ସିନ୍ଟା ଏନ୍ତା କିଛି ଅଛେ ଦେଖବାର୍କେ ଏନ୍ତା। ଇ ମନ୍ଦିର୍କେ ଚଢଲୁ ବେଲେ ସାଙ୍ଗମାନେ, ଟିକେ ଗୋଡ଼ ଗୁରା ପେନ୍ ହେଲା। ଦେଖିପାରୁଛ, ଏଟା ଥକି ଯାଇଛନ୍, ଏଗୁରା ବସିଛନ୍। ଇ ଜାଗାଟା ପଞ୍ଚୁ ପାଣ୍ଡବ ବୋଲି ଲେଖା ହେଇଛେ ସାଙ୍ଗମାନେ, ଦେଖ। ତ ଇ ଜାଗାଟା ଏନ୍ତା ବଢ଼େ ପଥରଟେ ଅଛେ, ପଥରକେ ଏଟା ମାନେ ଛେଞ୍ଚିରେ ବନେଇଛନ୍ କଲାକାର ମାନେ ଆମର୍। ଏଥର ତ ବନାଲେ କେତେ ଦିନ ଲାଗ୍ବା, କେତେ ସମୟ ଲାଗ୍ବା ଯେ କହି ନି ପାରେ, ଆଗକୁ କେତେ ସମୟ ଲାଗିଥିବା ଯେ ବି କହି ନି ପାରେ। ତ ଦେଖିପାରୁଛ, ଭାବି ପାରୁଛ କେନ୍ତା ବନେଇଥିବେ ଏଟା। ଏଇଟା ବଡ଼ ପଥରଟେ ଅଛେ। ଆଉ ତଲେ ଦେଖିପାରୁଛ, ଛୋଟ ଛୋଟ ପଥର ଗୁରା ଅଛେ। ସେ ପଥର ଗୁରା ତେଙ୍ଗରିଛନ୍। ଏଟା ବୋଧେ ମନସ୍କାମନା କାଣା ଗୁଟେ ପୂର୍ଣ୍ଣ ଏନ୍ତା ହଉଥିବା ବୋଧେ, ହେଥିର୍ ଲାଗି ସେମାନେ ଦେଇଛନ୍। ଆଉ ତମେ ମାନେ ବି ବୁଲି ଚାଲି ଆସ ଥରକେ ଥର। କାଏଁ ବେଲେ ଦେଖ, ମନୁଷ୍ ଜୀବନ୍ ଥି ତ ପଏସା କେବେ ହେଲେ ନି ପୁରେ, ଗରିବ୍ କେ ବି ନି ପୁରେ କି ଧନୀ କେ ବି ନି ପୁରେ, କେବେ ବି ସେ ପଏସା ନି ପୁରେ। ଆଉ ଏଇ ଯୁଗ୍ ଥି ତ ପଏସାକେ ବହୁତ ଗୁରୁତ୍ୱ ଦେଇଛନ୍ ଆମର୍ ମନୁଷ୍ୟ ଜାତି ମାନେ। ତ ସେ ପଏସାକେ ଗୁରୁତ୍ୱ ଦେବାର୍ଟା ବି ଠିକ୍ ଏ, କିନ୍ତୁ ତମେ ମାନେ ଥରେ କେତେ ବୁଲି ଆସ ଆଉ ବୁଲ। ଇ ନରସିଂହନାଥଟା ବହୁତ ଦେଖବାର୍କେ ଭଲ୍। ଏଇଟା ଦେଖ, ସେ ଖମ୍ବ ଏନ୍ତା କିଛି ଅଛେ। ସାଙ୍ଗମାନେ, ଆମେ ଆସିଛୁଁ ବୁଲି, ସେ ଯାହା ବି ହଉ, ବହୁତ ଭଲ୍ ଲାଗୁଛେ। ଇ ଖମ୍ବଟା ଦେଖିପାରୁଛ, ଇଏ ଦିନେ ଥି ତାର୍ ମାନେ ମହାଭାରତକେ ସାରି ଦେଇଥିତା। ତ ଯେତେବେଲେ ଭଗବାନ ଜାନି ପକାଲେ ଶ୍ରୀକୃଷ୍ଣ, ତ ତାଙ୍କେ ତାର୍ ମୁଣ୍ଡଟା ମାଙ୍ଗଲେ, ଆଉ ସେ ମୁଣ୍ଡଟା ଦେଇଛେ ସେନେ। ଆଉ ଏଇଟା କିଛି ଏନ୍ତା ଅଛେ, ଦେଖ। ଇଟା ମୋର୍ ଭାଇଟା ଗୋପୀ ମାନକର୍ ସଙ୍ଗେ ବସିକରି କାଣା କାଣା କଥା ଲାଗି ଦଉଥିଲା, ନମ୍ବର ମାଗୁଥିଲା ବୋଧେ। ଭିଡ଼ିଓ ନି କର ବୋଲୁଛେ, ଫିର୍ ବି ମୁଇଁ ଭିଡ଼ିଓ କରି ଦଉଛେଁ। ଶ୍ରୀକୃଷ୍ଣ ଭଗବାନ କେନ୍ତା ଗୋପୀ ମାନକେ ଲୁକି ଲୁକି ଦେଖୁଥିଲେ ଗଛ ଉପରୁ, ଆଉ ବଇଁଶୀ ବଜଉଥିଲେ, ଇ ଦୃଶ୍ୟଟା ବି ଏନକା ଦେଖବାର୍କେ ପାଏବ। ଏନ୍ତା କିଛି ବନେଇଛନ୍ ଦେଖ। ତ ଇଟା ଗୁଟେ ମନ୍ଦିରଟା ଦେଖ, ବ୍ୟାକ୍ ସାଇଡ୍ ଆଡୁ ମାନେ ଭିଡ଼ିଓ କରିଛେଁ, କଲରଫୁଲ୍ ହେଇଛେ, ବହୁତ ଭଲ୍ ଦିଶୁଛେ ଦେଖ। ଇ ପାଖେ ନ ବଢ଼େ ହନୁମାନ ମୂର୍ତ୍ତିଟେ ବି ଅଛେ, ଦେଖି ପାରୁଛ ଏଇଟା ସାଙ୍ଗମାନେ, ଦେଖ। ଆଉ ସାଙ୍ଗମାନେ, ଏନ୍ତା କିଛି ଦୁକାନ ମାନେ ବି ଅଛେ ହେନ, ସବୁ ଜିନିଷ୍ ମିଲୁଛେ ଇନେ। ଖେଲନା ନୁ ଧରିକରି ଛୁଆ ମାନକର୍ କାନଫୁଲ୍, ତମର ଯାହା ଖୁଜବ ତାହା ମିଲବା ଇନ। ଆଉ ଗୁଟେ ଜିନିଷ୍ ଇନ ଭଲ୍ ଲାଗଲା ସାଙ୍ଗମାନେ, ଯେ ଦେଶୀ ଚେରି ମୂଲି ବେଶୀ ବେଶୀ ମାତ୍ରାରେ ଇନ ଦେଶୀ ଚେରି ମୂଲି ଅଛେ। ତ ସାଙ୍ଗମାନେ, ଆମକେ ଘଣ୍ଟେଶ୍ୱରୀ ଯିବାର ଅଛେ, ତ ଆମେ ସେନୁ ଜଲ୍ଦି ପଲେଇ ଆସ୍ଲୁ। ପାହାଡ଼ି ଫ୍ୟାମିଲି ହୋଟେଲ୍ ନେ ଆମେ ଇଟା ଅଟକି ଯାଇଛୁଁ ସାଙ୍ଗମାନେ, ଦେଖି ପାରୁଛ। ଆମେ କିଛି ନୁହେଁ ଖାଉଁ, ତ ଆମେ ଏନେ ଭରକୁ ଭରକୁ ଦିରା ଲେଖା ଖାଇନେମୁ ଆଉ ଯିମୁ। ଦେଖି ପାରୁଛ, ଏଇଟା ଗାଡ଼ି ଠିଆ କରିଦେଇଛେଁ ସାଇଡ୍ ଆଡ଼େ। ସମ୍ବଲପୁର ଆଡ଼ୁ ଆସ୍ଲା ବେଲେ ସାଙ୍ଗମାନେ, ରାଇଟ୍ ସାଇଡ୍ ପଡ଼ବା ଇ ହୋଟେଲଟା, ତ ଇନୁ ଖାଇକରି ତମେ ମାନେ ବି ଯିବ। ତ ସାଙ୍ଗମାନେ, ଦେଖିପାରୁଛ, ଆମେ ଗୁଟେ ସପିଂ ମହଲ୍‌କେ ପହଞ୍ଚି ଯାଇଛୁଁ। ଇ ସପିଂ ମହଲ୍‌ରେ ଲେଖା ଅଛି ତଲେ ଯେ ସମ୍ବଲପୁରୀ ଶାଢ଼ୀ ଅଫର୍ ବୋଲିକରି। ତ ଆମେ ଇନ ଦେଖିଦେମୁ, ଆଉ ଯଦି ଭଲ୍ ଲାଗ୍ବା ତାହେଲେ ଘିନ୍ମୁ ଆଉ ନେମୁ। ଚାଲ ଦେଖମା ଭିତରକେ କେନ୍ତା ଅଛି, ତମେ ମାନେ ବି ଜଡ଼ିତ ହେଇକି ରହିଥାଅ। ଦେଖିପାରୁଛ ସାଙ୍ଗମାନେ, ବହୁତ ଭଲ୍ ଭଲ୍ ଶାଢ଼ୀ ଅଛେ ଇନ। ତ ଗୁଟେ ଯୁଡ଼େ ଆମେ ନେମୁ ଯେନ୍ତା ହେଲେ ବି, ବହୁତ ଭଲ୍ ଲାଗୁଛେ। ଢୁକିଛୁଁ, ଅଫର୍ ଅଛେ ମାନେ ଯେନ୍ତା ହେଲେ ବି ନେଇ ଲାଗ୍ବା। ତ ତମେ ମାନେ ଇଆଡ଼ୁ ଯଦି ଯାଉଛ, ଇ ଦୁକାନ୍‌କେ ଟିକେ ଢୁକି ଯିବ, ଟିକେ ପଚାରି ଦେବ। ଯଦି ତମକେ ମାନକେ ସାଙ୍ଗମାନେ ଭଲ୍ ଲାଗ୍ବା, ତାହେଲେ ତମେ ମାନେ ବି ଇନୁ ଗୁଟେ ଯୁଡ଼େ ନେଇଯିବ। ଆଉ ସମ୍ବଲପୁରୀ ଶାଢ଼ୀଟା ତ ଟିକେ ମହଙ୍ଗା ଏ, ମାନେ 6000, 7000 ଏ। ଫାଇନାଲି ସାଙ୍ଗମାନେ, ଆମେ ପରମାନପୁରକେ ପଲେଇ ଆସିଛୁଁ। ଇନେ ବି ରାତି ହେଇଯାଇଛେ, 7:30। ତ ଏନା ବି ଆମେ ଖାଇଦେମୁ। ଇ ଭିଡ଼ିଓଟା ଯଦି ସାଙ୍ଗମାନେ ତମକେ ମାନକେ ଯଦି ଭଲ୍ ଲାଗିଥିବା, ତାହେଲେ ଗୁଟେ ଲାଇକ୍ କରିଦେବ ଆଉ ଗୁଟେ କମେଣ୍ଟ କରିଦେବ।